ହାଇ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସଭେ ଭଲ୍ ହେଇକରି ଥିବେ। ଆମେ ତ ଭଲ୍ ହେଇକରି ଅଛୁଁ। ତ ଏଇଟା ହେଇଗଲାନ ସନ୍ଧ୍ୟା। ତ ଦେଖିପାରୁଥିବେ ଆମର୍ ଘରେ ଆଜି କାଁ କାଁ ଚାଷ୍ କରାହେଇଛେ, ମୁଇଁ ଆପଣମାନଙ୍କୁ ସବୁ କିଛି ଦେଖାମି ଆଜି ବ୍ଲଗ୍‌ରେ। ତ ମୋର୍ ଭିଡ଼ିଓରେ ବନେଇ ରହିଥିବେ, ଫାଷ୍ଟରୁ ଲାଷ୍ଟ ଯାଏ ଦେଖିବେ। ମୋର୍ ଭିଡ଼ିଓ ଭଲ୍ ଲାଗ୍‌ବା ହେଲେ ଗୁଟେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ, ସେୟାର କରିଦେବେ ଆଣ୍ଡ ଜରୁର ସେ ପ୍ୟାରା ସା ଗୁଟେ କମେଣ୍ଟ କରିଦେବେ। ମୋର୍ ଚ୍ୟାନେଲ୍‌କେ ଯେନ୍ ମାନେ ନୂଆ ହେଇକି ଆଇଛନ୍ ବୋଇଲେ ଗୁଟେ ସବସ୍କ୍ରାଇବ୍ କରିଦେବେ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ଏଇଟା ହଉଛେ କରମଙ୍ଗା ଭଲିଆ ଯେନ୍ ସେମି, ଏଇଟା ଗୁଟେ ସେମି ଏ, କରମଙ୍ଗା ନାଇଁ ସେ। ଦେଖୁନ୍ କେତେ ସାରା ଫଲିଛେ ଆମର୍ ଗଛେ, ଦେଖୁନ୍। ଆଉ ଇଆଡ଼େ ଦେଖୁନ୍ ଟମାଟୋ ବି ହେଇଛେ, ଯେନ୍ଟା କି ପାତଲଘଣ୍ଟା। ଦେଖୁନ୍ ଫଲଲାନ ବି ବହୁତ, ମାନେ ଇ ଯେନ୍ ଏତେ ସାଇଡ୍ ନି ଜାଗା ଅଛେ, ସବୁ କିନି ଜଗା ହେଇଥିଲା, ବାକି ନି ହେଲା। ଆମ ଘରେ ତ ଦେଶୀ କୁକୁରା ଅଛନ୍, ତ ସବୁ ଖାଇ ଦେଇଥିଲେ। ତ ଏତେ ସାରା ଏତେ ଏକା ହେଇଛେ ଏଇଟା, ଦେଖିପାରୁଥିବେ ଏତେ ସାରା ଗଛ୍। ଆଉ ଏଇଟା ହଉଛେ ବେଞ୍ଜାଟି ଗଛ୍ ଗୁଟେ ଅଛେ, ଦେଖୁନ୍। ଆଉ ଇଆଡ଼େ କିନି ବାଇଗନ୍ ଗଛ୍, ଇନୁ ଇଠାନୁ କିନି ଏଇଟା ପୁରା କିନି ବାଇଗନ୍ ଗଛ୍ ଜଗା ହେଇଥିଲା, ଏତେ ଦୂର ପୁରା ସେ ତକ୍, ହେ ତକ୍। ହେଲେ କିନି ବାଇଗନ୍ ବି ଗୁଠେ ନି ରହେଲା, ସବୁ କୁକୁରା କିନି ଠୁକି ଠୁକି ଖାଇକରି ପୁରା ସରେଇ ଦେଇଛନ୍। ଦେଖୁନ୍, ବାଇଗନ୍ ମାନେ ବି ଫଲି ବସଲାନ। ଦେଖୁନ୍, ଇଟା କେତେଟା ଗଛ୍ ଅଛେ, ବାଇଗନ୍ ମାନେ ସବୁ ଫଲଲାନ, ଦେଖିପାରୁଥିବେ ବାଇଗନ୍ ମାନେ ଫଲିଛେ। ଆଉ ଇଆଡ଼େ ଗୋଲାପ ଗଛ ଗୁଟେ ଜଗା ହେଇଛେ, ଗୋଲାପ ଫୁଲ୍ ବି ଫୁଟିଛେ ଗୁଟେ। ଆଉ ଦେଖୁନ୍, ଇଆଡ଼େ ମଳା ଫୁଲ୍ ସବୁ ଫୁଟିଛେ। ଆଉ ଏଇଟା ବି ସେ ଗୁଟେ ସେମି ଗଛ୍ ଏ, ଏଇଟା ସବୁ ଡାଲିମ୍ ଗଛ୍ ଦେଖୁନ୍। ଆଉ ହେଟା ହଉଛେ ସିରଏଲା ଗଛ୍। ତ ଇଆଡ଼େ ବି ସେମି, ଏଇଟା ସବୁ ସେମି ଏକା ଫଲିଛେ। ତ ଆପଣମାନଙ୍କୁ ଇ ସେମି ଯଦି ଦରକାର ବେଲେ କମେଣ୍ଟରେ ଜଣାବେ, ମୁଇଁ ପଠେଇଦେମି। ଆଉ ଦେଖୁନ୍ ସେମି, ଆଉ ସେଟା ହଉଛେ ଲେମ୍ବୁ ଗଛ୍, ଦେଖୁନ୍ ଲେମ୍ବୁ ବି ଫଲିଛେ। ଆଉ ଏଇଟା ହଉଛେ ଆମର ଯେନ୍ଟା କି ଜାମ୍ କହେସନ୍, ତ ସେ ଗଛ୍ ଏ। ଦେଖୁନ୍ ପୁରା କେତେ ସାରା ଫଲିଛେ, ଦେଖିପାରୁଥିବେ, ମାନେ ବହୁତ ସାରା ହେଇଛେ। ଦେଖୁନ୍ ବହୁତ ସାରା ଫଲିଛେ ବି, ପୁରା ପାଚି ଗଲାନ, ଦେଖିପାରୁଥିବେ। ଦେଖ, କେତେ ସାରା ମାନେ ପୁରା ଲଦି ହେଇଯାଇଛେ, ଯେତେ ଆମେ ତୁଲନୁ ନ କହ ବି ନିନ, ପୁରା 4-5 ମୁନା ହେବା ତୁଲି ସାରନୁ ନ। ବାକି ଇଟା ତ କେବେ ସରବାର୍ ନାଁ ହିଁ ନେବାର୍ ନି, ଯେତେ ତୁଲବ ସେତେ ଫଲିଛେ ନ, ଆଉ ଫଲୁଛେ ନ ବି। ଦେଖୁନ୍ କେତେ ସାରା ହେଇଛେ ଯେ। ଆଉ ଇଟା ଗୁଟେ ଅଛେ କୁଲେର୍ ଗଛ୍, ଦେଖିପାରୁଥିବେ କୁଲେର୍ ଗଛ୍ ଗୁଟେ, ସେଟା ହଉଛେ ଆମ୍ ଗଛ୍, ସିଆଡ଼େ ଚପା ଗଛ୍, ଆଉ ଗୁଟେ ମାଜା ଗଛ୍, ଆଉ ସିଆଡ଼େ ତ ଆମର୍ କପା, ହେଟା କପା ମାନେ କରାହେଇଛେ। ଆର୍ ଇଆଡ଼େ ଇଟା ହଉଛେ ସେ ନାରେ ମଖରୀର୍ ଫୁଲ୍ ଯେନ୍ ବଲସନ୍, ଦେଖୁନ୍ ଫୁଟିଛେ। ଆଉ ଇଟା ତ ମିର୍ଚା ଗଛ୍ ଗୁଟେ, ଦେଖ ମିର୍ଚା ଗଛ୍ ଗୁଟେ ଅଛେ ଯେ ଏତେ ସାରା ମିର୍ଚା ହେଇଛେ, ଦେଖୁନ୍ କେତେ ସାରା ମିର୍ଚା। ତ ଆମ ଘରର୍ ଦେଶୀ କୁକୁରା ଦେଖ, କେତେ ସାରା ଦେଶୀ କୁକୁରା ମାନେ ଆମ ଘରେ। ତ ଇଆଡ଼େ କିନି ଚନ୍ନି ପତର୍ ଇଟା କରାହେଇଥିଲା, ଦେଖିପାରୁଥିବେ। ତ ଚନ୍ନି ପତର୍ ନେଇ ହେଲା, ମାନେ ପାନି ପୁନା ବି ନି ଦେ, କୁକୁରା ମାନେ ସବୁ ଖାଇଦେଲେ, ତ ସେଥିର୍ଲାଗି ଚନ୍ନି ପତର୍ ନି ହେଲା। ଇଆଡ଼େ ଝୁଲେର୍ ଦେଖୁନ୍, ଝୁନଗା, ଯେନ୍ଟା କି ଝୁନଗା କହେସନ୍, ଏଇଟା ସବୁ କିନି ଛେଲ୍ ମାନେ ଖାଇଦେଲେ। ଏଇଟା ସବୁ ଏତେ ଧୁରୁ, ମାନେ ଏତେ ଧୁରୁ ଏଇଟା ସବୁ ଜଗା ହେଇଥିଲା, ଦେଖିପାରୁଥିବେ, ଗୁଟେ ଗୁଟେ ଗଛ୍ ଅଛେ, ତ ସବୁ ଖାଇଦେଲେ। ଆଉ ଏଇଟା ହଉଛେ ଗୁଟେ ମାଜା ଗଛ୍, ଯେନ୍ଟା କି ଜାମ୍ ଗଛ୍ କହେସନ୍। ଆଉ ଏଇଟା ହଉଛେ ଲଇସିଙ୍ଗା ପତର୍, ଇଆଡ଼େ ଅଛେ ମନ୍ଦାର ଗଛ୍ ଗୁଟେ, ଆଉ ସିଆଡ଼େ ଆମର୍ ଲେମ୍ବୁ ଗଛ୍, ଆଉ ଇନେ ଆମେ ଖୁରିକିନା ମଜାମୁଜି କରସୁଁ, ଦେଖୁନ୍। ଆର୍ ସିଆଡ଼ୁ ଏଟା ମୋର୍ ସିଷ୍ଟର ଠିଆ ଉଠିଛେ, ମୋର୍ ବୁହେନ୍। ଏଇଟା ଗୁଟେ ମୁଇଁ କିନି କମଲା ଗଛଟେ ଜଗେଇଛେଁ, ହେଲେ କିନି କୀଟ ଗୁଟି ଖାଇକରି ଦେଖ, ମାନେ ତାର୍ ବେକାର କରିଦଉଛେ ଏଇଟା କି ଗଛକେ। ଏଇଟା ଗୁଟେ ଲେମ୍ବୁ, ଦେଖୁନ୍। ଏଇଟା ବି ଝୁଲେର୍, ଯେନ୍ଟା କି ଝୁନଗା କହେସନ୍, ଦେଖିପାରୁଥିବେ, ଜଗା ହେଇଥିଲା। ମାନେ ଏଇଟା ତ ଛେଲ୍ ସବୁ ଖାଇ ଖାଇ ଦେଖୁନ୍ ହେଇଛେ ବି। ତ ପୁରା ଛେଲ୍ ଖାଇ ଖାଇ ସବୁକେ ସରେଇ ଦେଲେନ ଆକ୍ଚୁଆଲି, ହେଥିର୍ ଲାଗି ଏଇଟା କିନି ଘୁରି ଦେଇଛୁଁ, ସେ ଛେଙ୍କି ଛୁଙ୍କା ଦେଇଛୁଁ ଝାଣ୍ଟି କୁଟି ବଲା। ତ ଦେଖୁନ୍, ମାନେ ଏଇଟା ଗୁଟେ ଗଛ୍, ସେନା ଗୁଟେ ଗଛ୍, ଆଗେ ଗୁଟେ ଗଛ୍ ଥିଲା, ହେଟା ଗୁଟେ ଗଛ୍, ଦେଖୁନ୍ ସବୁ ଛେଲ୍ ଖାଇ ଦେଇଛନ୍। ଆଉ ପୁରା ଛେଲର୍ ଲାଗି କିଛି ବି ନାଇଁ ହେବାର୍। କୁକୁରା ଆଉ ଛେଲ୍ ଦେଖ, କୁକୁରା ସବୁ କୁଡ଼ି କୁଡ଼ା ବି ପକଉଛେ ଗଛ୍କେ। ତ ଏଇଟା ଦୁଇଟା ଜଷ୍ଟ ଖାଲି ଅଛେ ଏତ୍କି। ଆଉ ଏଇଟା ହଉଛେ ସେମି, ଏଟାକେ ଦେଖୁନ୍, ସେମି ବି ଫୁଲ୍ ଫୁଟଲାନ, ଫଲବା। ଆର୍ ସେଟା ତ ଆମର୍ ଲେମ୍ବୁ ଗଛ୍ ଏ। ଆଉ ଏଇଟା ହଉଛେ ମୌସୁମୀ ଗଛ୍। ଇ ବର୍ଷ ମୌସୁମୀ ଫଲବା ଭଲିଆ ଲାଗୁଛେ। ଏଇଟା ହଉଛେ ମୌସୁମୀ ଗଛ୍, ମାନେ ସେମି ଲହ ଚଘି ଯାଇଛେ ମୌସୁମୀ ଗଛ୍କେ, ଏଟା ଦେଖିପାରୁଥିବେ। ଆଉ ସିଆଡ଼େ ମୋର୍ ଛତରେ ମୁଇଁ କିନି ସେ ଏଲୋଭେରା ଗଛ୍ ଗୁଟେ ଜଗେଇଛେଁ, ଦେଖୁନ୍ ଦିଶୁଛେ। ତ ଫ୍ରେଣ୍ଡସ୍, ମୋର୍ ଭିଡ଼ିଓ ମୁଇଁ ଏନେ ଏଣ୍ଡ କରୁଛେଁ, ନେକ୍ସଟ ଦେଖା ହେବା ଗୁଟେ ନୂଆ ଭିଡ଼ିଓରେ।